ରାଧେ ରାଧେ everyone, welcome back to my channel. ଟ୍ରିପରେ ମୁଇଁ ମୋର୍ ସାଙ୍ଗମାନଙ୍କର ସାଙ୍ଗେ ବୁଲି ଯାଇଥିଲି, ତ ମୋର୍ ମା ବି ତାର୍ ସାଙ୍ଗମାନଙ୍କର ସାଙ୍ଗେ ବୈଶାଖ ପୁନିରେ ନରସିଂହନାଥ ଯାଇଥିଲା। ଭାବୁଥିବେ ଯେ ଏତେ ପୁରୁଣା ଭିଡିଓ କାଏଁ ଯେ ଛାଡୁଛନ୍ କହିକି। ତ ମୁଇଁ ଟ୍ରିପରେ ଯାଇଥିଲି, ହେନର୍ ଭିଡିଓ ମାନେ ଛାଡୁ ଛାଡୁ ମୋର୍ ମାଟା ଛାଡଲା ବେଲକେ ଟିକେ ଲେଟ୍ ହେଇଗଲା। ଆଉ ସେ ବହୁତ ପ୍ୟାର ସେ ଭିଡିଓ ବନେଇଛେ, ତାର୍ ସାଙ୍ଗମାନଙ୍କର ସାଙ୍ଗେ ବହୁତ ଖୁସିରେ ଯାଇଥିଲା। ତ ପ୍ଲିଜ ଦେଖିଦଉନ୍ ଟିକେ, ପୁରୁଣା ଭିଡିଓ ହେଲା ଯେ କାଣା ହେଲା, ମେମୋରି ତ ଅଛେ। ଆଉ ପହଞ୍ଚି ଗଲେ ଏଇଟା ନରସିଂହନାଥ ମୋର୍ ମା ମାନଙ୍କର ସାଙ୍ଗେ। ଆଉ ଏଇଟା ହଉଛି ଗେଟ୍, ବୋଧେ କନଷ୍ଟ୍ରକ୍ସନ କାମ ନାଇଁ ସରବାର ତାଲି। ଆଉ ଚାଲୁନ୍ ଭିତରକି ଯିମା। ମନ୍ଦିର ଭିତରେ ତ ଏଲାଉ ନାଇଁ ନ ଭିଡିଓ ଫଟୋ କରବା। ତ ଯେତକି ବି ମୋର୍ ମା ଭିଡିଓ ବନଉଛେ ସେତକି ଦେଖୁନ୍ ଆଉ ସପୋର୍ଟ କରୁନ୍। ଗାଧି ଗୁଧା ଦେଲି, ଗାଧଲା ବେଲର ଭିଡିଓ ପରେ ବନେଇ ନି ପାରିଲି, କାଏଁ କି ସେନ ବୈଶାଖ ମେଲା ଏ ତ ବହୁତ ଭିଡ଼ ଥିଲେ ପରେ, ବହୁତ ମାନେ ଏକ୍ସେସ ଭିଡ଼ ଥିଲେ, ଯେନ୍ଠାନି କି କହୁଥିଲା କି ପାଦ୍ ରଖବାର ବି ଜାଗା ନି ହଉଥି କହିକି। ତ ଯେନୁ ବି ଜାଗା ଜୁଗି ଖୋଜି କରି ସେଠାନେ ତାଙ୍କର ପୂଜା ସାମାନ କାଢଲେ ଆଉ ଏଇଟା ପୂଜା କରିକରି ଦୀପଟା ଓହ୍ଲଉଥିଲେ। ତାପରେ ତାଙ୍କର ଗୀତ ବାଦ୍ୟ କରବେ ସେଠାନେ ବସିକରି। ତ ଭିଡିଓଟାକେ ଲାଷ୍ଟ ତକ୍ ଦେଖୁନ୍ ଆଉ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା, କମେଣ୍ଟ କରବାଟା ନାଇଁ ଭୁଲବେ। ନରସିଂହନାଥରେ ପୂଜା ପ୍ରହରୀ ଯଜ୍ଞ ଦେଖିକରି ମୋର୍ ମା ମାନେ ଫିରୁଛନ୍। ଆଉ ତାର୍ ଦ୍ୱାରା ଯେତ୍କି ଭିଡିଓ ବନେଇ ପାରଲା ସେ ଟିକେ ଟିକେ ବନେଇଛେ। ଆଉ କହୁଥିଲା ବହୁତ ଭିଡ଼, ତାର୍ ସାଙ୍ଗେ ସେ ବହୁତ ଗରମ କହିକି। ତ ବାଟେ ଗଲା ବେଲେ ବିରିପାଲି ଶିବ ମନ୍ଦିର ଠାନେ ଟିକେ ଅଟକିଲେ, ସେନ ବି ନାମ ଯଜ୍ଞ ଆଉ ପ୍ରହରୀ ହଉଥିଲା। ମୁଁ ଡାକୁଛି ମା ବୁର୍ଚୁଲ, ଭକତ ଦେଖି କରି ହୋ କହୁଛନ୍ ହରି ବୋଲ। ମୋର୍ ଭକ୍ତି ଭରା ତୋତେ ଡାକ ଦେଲା, ମୋର୍ ଭକ୍ତି ଭରା ତୋତେ ଡାକ ଦେଲା, ମୋର୍ ଭକ୍ତି ଭରା ତୋତେ ଡାକ ଦେଲା। ମନ ହେସି ତୋର୍ ଛନ୍ ଛନ୍ ଛନ୍। କାଲିଆ ସୁନା, ହେ କାଲିଆ ସୁନା ଗୋପର କାହ୍ନା, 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 କାଲିଆ ସୁନା ଗୋପର କାହ୍ନା। ନରସିଂହନାଥ ବିରିପାଲିରୁ ଭଗବାନଙ୍କର୍ ନାମ ଧରିକରି ଝୁମି ଝୁମି ମୋର୍ ମା ମାନେ ଘରକେ ଫିରଲେ ଆଉ ତାଙ୍କର୍ ଦହି ପଖାଲ ପ୍ରୋଗ୍ରାମଟା ରଖିଥିଲେ। ଆଉ କେତେ ସାରା ଆଇଟମ୍ ୟମି ୟମି କରିଛନ୍ ଆଉ ଦେଖତେ କେତେ ବଢିଆ ଲାଗୁଛେ ନା ମାଟି ହାଣ୍ଡିରେ ଖାଇବାର୍କେ। ତ ମଜା ସେ ଖାଇବେ। ଆଉ ଗରମ ମାସ ଏ ତ ପଖାଲ ଟିକେ ଖାଇଲେ ବହୁତ ଭଲ୍ ଲାଗ୍ସି। ତ ସମସ୍ତେ ଖାଇବେ ପଖାଲ। ଆଉ ଭଲ୍ ଲାଗଲା ଭିଡିଓଟା, ମୋର୍ ମା ବନେଇଥିବା ଭିଡିଓଟା ଭଲ୍ ଲାଗଲା ତ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବେ ଆଉ କମେଣ୍ଟରେ ରାଧେ ରାଧେ ଲେଖବାଟା ନାଇଁ ଭୁଲବେ। Thank you so much.